ହ୍ୟାଲୋ ଫ୍ରେଣ୍ଡ, ଇଟା ହଉଛେ ବାଣୀପାହାଡ଼ ଯାତ୍ରା। ତ ଦେଖି ପାରୁଥିବେ, ଇଟା ଜଙ୍ଗଲ ଏ। ଉପରେ ଚାର୍ ପାଞ୍ଚଟା ଗୁମ୍ଫା ଅଛେ, ଯେନ୍ଟା କି ବହୁତ ଫେମସ୍ ଏଇ ଜାଗାର। ସେଥିଲାଗି ଲୋକମାନେ ଆଏସନ୍, ଖାସ୍ କରି ଗୁମ୍ଫା ନିକେ ଆସବାର୍ ଲାଗି ଜାଗାକେ ଆଏସନ୍, କାର୍ତ୍ତିକ ପୁନିର ଯାତ୍ରା। ତ ଗୁମ୍ଫା ଲାଗି ଇ ଜାଗାକେ ଆଏସନ୍। ଜାଗାଟା ତ ବହୁତ ଭଲ ଅଛେ, ଆମକୁ ତ ବହୁତ ଭଲ ଲାଗଲା। କେନ୍ ଜାଗାରେ ଅଛେ କହିଦିଅ। ଇଟା ଲଖନପୁର ପାଖେ ଅଛେ। ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ। ହଁ, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ ଅଛେ। ବାଣୀପାହାଡ଼ ଗାଁରେ ଅଛେ। ଆଉ ହଁ, ଇତାକର ଚ୍ୟାନେଲକେ ଲାଇକ୍, କମେଣ୍ଟ ଏଣ୍ଡ ସେୟାର କରିଦେବେ, ହେଲା। ଏଟା ଯେନ୍ଟା କି NH 49ର ରାସ୍ତା ପାଖେ ଅଛେ ଏଟା, ବେଶୀ ଦୂର ଆସି ନି ଲାଗେ, ଜଷ୍ଟ 1 କିଲୋମିଟର ଭିତରେ ପଡ଼ସି। ନିୟର ଛତିଶଗଡ଼ ନୁ ବି ଆସି ପାରବେ। ଦେଖो, ଏକ୍ସରସାଇଜ କରବା ଲାଗି ଜାନିଛୁ ଆମେ ଇନକେ, ଉପରକେ ଚଢ଼େଇଛୁ, ଫେର୍ ଉତରେଇଛୁ। ମୋର ପୁରା ହାଲତ ଖରାପ କରିଦେଲେ। କେଭେ ନି ଚାଲି ଏତେ। ଏ ଯୋ ପିଣ୍ଟୁ, କେନ୍ ଯାଇଛୁ? ହଁ। ମନ୍ଦିର ମନ୍ଦିର ଅଛି, ଉପରେ କାଣା ଅଛି? ଏ ପୁରା ଦେଖ ଦିଅ, ମନ୍ଦିର ବି ଅଛେ, ଗୁମ୍ଫା ଅଛେ, ପୁରା ବହୁତ କିଛି ଦେଖି ପାରବ। ହିସାବେ ବଜେଇଥିଲେ, ନାଚଲା ହିସାବେ ନାଚିଥିଲେ। ସେ କହିଦେ ଟିକେ। ଆମର ଷ୍ଟାଇଲର। ଷ୍ଟାଇଲର। ହିରୋ, ଆମର ଗମାଟାର ହିରୋ। ହଁ, ଗମାଟାର ହିରୋ। ଏନେ ଯେନ୍ତା ସୁନ୍ଦରୀ ସୁନ୍ଦରୀ ଟୁକେଲ ମାନେ ଖାଲି ବାଟେ ବସିକରି କଥା ଲାଗୁଛନ୍। ଆମର ହିରୋ ମାନେ କେନ୍ ଅଛନ୍ ସେ ଜାନେ। ବହୁତ ମଜା ଲାଗବା ପୁରା। ବହୁତ ହାଇଟ୍ ବି ଅଛେ, ମଜା। ଚଲୋ, ଚଲୋ, ନିକରି ଯାଅ ନା ଆରାମ ସେ। ଆଉ ଉପରକେ ଦେଖାବ। ଏଟା ପାଣି ପାହାଡ଼ ଯେନ୍ ଗୁମ୍ଫା। ଅଛି, ଦେଖାଯାଉଛି? ଅଛି ଜାଗା। ହଁ? ଛୋଟ ଜାଗା ଅଛି, ପୁରା ଛୋଟ ଜାଗା ଅଛି। ଉପରଟା ଦିଖୁଛି କି ନି? ଆଗୁ ଆଦିରି ଇଟା, ଇଟା। ହଁ, କହିଲି କେନ୍ତା ହେଲା? ଆଦିରି। ହଁ, ଦେଖ। ଇଟା। ଆଦି ଇଟା ଦେଖ, ଇଟା ଇଏ ହେଇଗଲା ନା? ଲେକିନ୍ କିନି ହେଟା ପୁରା ମେଲା ଥିଲା ହେ ପଥରଟା। ଏ ଥସରା ଦାସ, ମୁଇଁ ଯିମି ଦେଖିବି। ମେଲା ଥିଲା? କାଣା ଅଛି ତ କାଣା? ହେଟା ହୋ ଗ୍ୟାପ୍ ଥିଲା ହେଟା। କେନ୍ଟା ହେଟା? ହଁ, ହେଟା। ଝିକି ଝିକି ଆଉ ହେନ ବାଦଲି ମାନେ ଯାଉଁତେନ୍ତା। ବାଦଲି। ବର୍ଷା ଲାଗି ହେନା ହେଇଯିବା। ଇ ମା, ପଥର ଯେନ୍ତା ଅଛି ନା, ଯଦି ପଡି ଦେଇଛି ବେଲେ ଇନ? ନି ପଡେ। ଛେକି ହେଇଯିବା ହେନେ। ଇଦି କି ଚଢୁଛନ୍, ଇଟା ବାଟ ଅଛେ ସତେ। ହେଁ? ଇଦି କି ଚଢୁଛନ୍ ଆକ୍ଚୁଆଲ। ଓ, ଆ ଦେଖ, ଏଇ ଯେନ୍ ଆମେ ଉପରକେ ବି ଗୁମ୍ଫା ନି ଚଢଲା କେଁ? ହେନ ବି ହୋଲ୍ ଅଛେ, ସିଧା ଖୁଲି କରି ନେବାର। ହେଟା ଶୁନିଛେଁ ଯେ। ହଁ। ବାକି ଯେ ଲୋକମାନେ କିଏ ବି ତୁମେ ଯାଇ ନି ପାର, ସୋଚ ମତଲବ ଯାଇ ନି ପାର ଆମେ। ଲୋକମାନେ କହେସନ୍, ଆପଣମାନେ ଯେନ୍ ଦେଖିପାରୁଛନ୍ ଇ ଗୁମ୍ଫା, ଇ ଗୁମ୍ଫା ଆଉ କୋଇଲି ଗୁହର ଭିତରେ କିଛି କନେକ୍ସନ୍ ଅଛେ ଲୋକର କହେବା ଅନୁସାରେ। ଆଉ ଇ ଗୁମ୍ଫାକେ, ଇ ଜାଗାକେ ଆପଣମାନେ ଗୁଗଲ୍ ମ୍ୟାପ୍ରେ ବି ଖୁଜଲେ ବି ନି ପାଇପାରନ୍ତ। ଇଟା ଲଖନପୁର ଅଞ୍ଚଳ ବାଣୀପାହାଡ଼ ପର୍ବତରେ ଅଛେ ଇଟା। ଆପଣମାନେ ଦେଖିପାରୁଥିବେ ଇଟା ଗୁମ୍ଫାଟା। ଦୟାକରି ଭିଡିଓକେ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରିଦେବେ ଆଉ ଆଗକେ ବଢ଼େଇ ଦେବେ, ଯେନ୍ତା କି ଲୋକମାନେ ଜାନିପାରବେ ଏନ୍ତା ବି ଜାଗାଟେ ଅଛେ ବୋଲି ଆମର ଏରିଆରେ। କି ଲକ୍ ଅଛେ କି? ଫୁଟବଲ ଖେଳିବା। କେତେ ବରଷ ହେଲାନ, ଆଉ ଲଖନପୁର। ମେନ୍ କଥା ପାନି ଟିକେ ଅସୁବିଧା ନାଇଁ। ମେନ୍ କଥା ଯେନ୍ଟା କି ପାନି ନି ନୁହେଁ ନା। ପାନି ଲାଗି ବହୁତ ଅସୁବିଧା। ପାନି ଯଦି ରହତା ବେଲେ ନାଇଁ, ରହି ନାଇଁ ପାରୁନ। ପାନିଆ ପାନିଆ। ହଁ। ବେଶୀ ଆଡ଼ୁ କେନ୍ସି ସହଯୋଗ ନାଇଁ ମିଲବାର, ଭଲ୍ ନାଇଁ। ଆମେ ଓଡ଼ିଶାର ପର୍ଯ୍ୟଟନ ବିଭାଗକେ ବି କହେମୁ କି ଆପନି କିଛି ଗୁଟେ ପାନିର ସୁବିଧା କରୁନ୍। କିଛି ବି କରି ନି ପାରଲେ ପାନିର ଟିକେ ସୁବିଧା କରିଦେଲେ ଯେନ୍ ବାବା ମାତା ମାନେ ଯେନ୍ତା ଅଛନ୍ ରହିପାରବେ। ଆଉ ବହୁତ ସୁନ୍ଦର ଜାଗା ଅଛି। ଏନେ କିଛି ରୋପୱେର ବି ସିଷ୍ଟମ କରବେ ବୋଇଲେ ବି ହେବା, ବହୁତ ଉଞ୍ଚା ଜାଗାରେ ଅଛି। ଇ ଜାଗାଟା ଯଦି ଅଲଗା ଯଦି ପୂର୍ବ ଓଡ଼ିଶାରେ ହେଇଥାନ୍ତା ନା, ହେଲେ କେତେ କାଣା କରିତେନ। ଲେକିନ୍ ଆମର ଏଇ ପଶ୍ଚିମ ଓଡ଼ିଶା ବୋଲି ଏଇଟା କିଛି ନାଇଁ ହେଇପାରବା। ଇଟା 2 ନମ୍ବର ଗୁମ୍ଫା। ଚଲ। ଏଟା ଡେଞ୍ଜର ଜାଗା ରେ ଭାଇ, ଏ ବି ପୂଜା ହଏ। ଇଟା ଗୁଟେ ଗୁମ୍ଫା ଅଛେ ଏଟା। ଏକ୍ଚୁଆଲି ଯେନ୍ ଦେଖଲା ବେଲେ ଜାଗାକେ ଜଣା ପଡୁଛେ, କେହି ବି ଆସୁଥିବେ ନାଇଁ, ଆସୁଥିବେ ଯାଉଥିବେ। ଆମେ ତ ଭିତରକେ ଯାଇ ନାଇଁ ପାରୁ। ହେଇଟା ଦେଖଲା ଉପରକେ, ଏଇଟା ଆମର ନା ଏତେ ଇକ୍ୱିପମେଣ୍ଟ ନିନ ଢୁକବାର୍ ଲାଗି, ଏତେ ସାହସ ବି ନିନ କି ଶୁଇ ଶୁଇ ଯିବାର୍ କେ ପଡବା। କେନେ ଯିମା, ଉପରେ ଯିମା? କେନେ ରାସ୍ତା ଅଛି ଭଲ? ଉପରେ ଚଢ଼ବା ଲାଗି। ସବୁଥିରୁ ଗୁଟେ କଥା କହେମି କେଁ? ସବୁଥିରୁ ଆଉ ପୁରା ଅଲ୍ଟିମେଟ୍ ବାଲା ଫିଲିଂ, ଯେନ୍ଟା କି ଯେତେ ମେହନତ ଥିଲା ଆମର ଚଢ଼ବାର୍, ଇନକେ ଆସିକରି ସବୁ ସଫଲ ହେଇଯାଇଛେ। NH 49 ଯେନ୍ଟା କି ମସ୍ତ ଅଛି କି ଦେଖଲ। ଇନୁ ତ ଜଣା ନାଇଁ ପଡ଼ବାର୍ ଜଙ୍ଗଲ ଲାଗି। ଏଟା ଝାରସୁଗୁଡ଼ାରୁ ଛତିଶଗଡ଼କେ ଯୁଡ଼ିଛେ NH 49। ଝାରସୁଗୁଡ଼ା? ଛତିଶଗଡ଼ ସେ ସାଇଡ୍। ସେ ସାଇଡ୍। ଓହୋ। ବହୁତ ଲୋକ ଛତିଶଗଡ଼ ଆଡ଼ୁ ବି ଆସନ୍। ଯେହେତୁ ଏଇଟା ଛତିଶଗଡ଼ ବର୍ଡର ତଲେ ଅଛି। ହଉ, ପଳେଇମୁ ଆମେ ସେଟା ସବୁ। ପହଞ୍ଚାବାକେ ଚେଷ୍ଟା କରମୁ। ଆଉ କେନ୍ତା ଲାଗଲା ଭାଇ, ଦୋସ୍ତ ଭାଇ? ବହୁତ ଭଲ ଲାଗଲା। ଆମେ ଚଢ଼ଲୁ, ଏଛେନ୍ ଉତରୁଛୁ। ଆମକୁ ଇ ଜାଗା ବହୁତ ଭଲ ଲାଗଲା। ଜଙ୍ଗଲ ହି ଜଙ୍ଗଲ, ସବୁଆଡ଼େ ଜଙ୍ଗଲ ଅଛେ, ଲେକିନ୍ ଚଢ଼ବାଟା ଟିକେ ବହୁତ ତକଲିଫ ହେ, ଉତରଲା ବେଲେ ଜଲଦି ଉତରି ଯିବ।